ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ବୌଦ୍ଧ ଜିଲ୍ଲା ଗସ୍ତ କରବେ। ଇ ଅବସରେ ମୁଖ୍ୟମନ୍ତ୍ରୀ ଜିଲ୍ଲାନ ଚାଲିଥିବାର ଭିନ୍ ଭିନ୍ ଉନ୍ନୟନ କାମର ସମୀକ୍ଷା କରବାର ସହିତେ ଉପରବେଲା ସରସରା ଗାଁନ ହେବାରକେ ଥିବାର ତ୍ରିରଙ୍ଗା ଶୋଭାଯାତ୍ରାଥି ସାମିଲ ହେବାର କାର୍ଯ୍ୟସୂଚୀ ରହିଛେ। ଅପରେସନ ସିନ୍ଦୂରର ସଫଳତା ଉତରୁ ଭାରତୀୟ ସେନାକେ ପ୍ରେରଣା ଦେବାର୍ ଲାଗି ସାରା ଦେଶେ ମୂଲ ହେଇଛେ ତ୍ରିରଙ୍ଗା ଯାତ୍ରା। ଇ ଯାତ୍ରାକେ ଖାଲି ସହର କି ସଦର ମହକୁମାନ ସୀମିତ ନାଇଁ ରଖିକରି ପଞ୍ଚାୟତ ଆର୍ ଗାଁମାନକେ ଭିଲ୍ ପାଲନ କରାଯିବାର୍ ଲାଗି ସରକାର ନିଷ୍ପତ୍ତି ନେଇଛନ୍ ବଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଗଲାକାଲି ଏକାମ୍ର ନିର୍ବାଚନ ମଣ୍ଡଲୀର ଲିଙ୍ଗିପୁର ପଞ୍ଚାୟତର ନୂଆଗାଁ ଠାନେ ତ୍ରିରଙ୍ଗା ଯାତ୍ରା କାର୍ଯ୍ୟକ୍ରମକେ ଉଦ୍ଘାଟନ କରିକରି ମୁଖ୍ୟମନ୍ତ୍ରୀ କହିଛନ୍, ତ୍ରିରଙ୍ଗା ଯାତ୍ରାକେ ଆନୁଷ୍ଠାନିକ ଭାବେ ନୁହେଁ, ଦୈନିକ ପ୍ରତିବଦ୍ଧତା ଭାବେ ପାଲନ କର୍ମା। ମୁଖ୍ୟମନ୍ତ୍ରୀଙ୍କ ଜନ ଅଭିଯୋଗ ଶୁଣାଣି ଶିବିର ଆଏବା କାଏଲ୍ ସକାଲର 8 ବଜେନୁ ନୂଆ ଜାଗା ଭୁବନେଶ୍ୱରର ୟୁନିଟ୍ 2 ଅଶୋକ ନଗର ଠାନେ ଥିବାର ଆଘର ସରକାରୀ ପ୍ରାଥମିକ ବିଦ୍ୟାଲୟନ ହେବା। ଆବେଦନକାରୀ ନିଜର ଅଭିଯୋଗ ପତ୍ର ସାଙ୍ଗେ ପଞ୍ଜୀକରଣ ପ୍ରାପ୍ତି ସ୍ୱୀକାର ପତ୍ର ଆର୍ ବ୍ୟକ୍ତିଗତ ପରିଚୟ ପତ୍ର ନେଇକରି ଧାରି ଜାଗାନ ଠିକ୍ ସମୟାଥି ପୁହଞ୍ଚିକରି ମୁଖ୍ୟମନ୍ତ୍ରୀଙ୍କୁ ଅଭିଯୋଗ ଜନେଇ ପାରବେ ବଲି ସାଧାରଣ ପ୍ରଶାସନ ଆର୍ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ଆଏବା ଜୁନ୍ ମାସେ ରାଏଜେ ନୂଆ ସରକାର ଗଠନ ହେବାର ବଛର ପୂର୍ତ୍ତି ପାଲନ କରାଯିବା। ସରକାରଙ୍କର ଭିନ୍ ଭିନ୍ ଯୋଜନା ଆର୍ କାର୍ଯ୍ୟକ୍ରମର ସଫଳତା ବାବଦେ ସାଧାରଣ ଲୋକକୁ ଜନାବାର ଲାଗି ଆଏବା ଜୁନ୍ 11ନୁ 13 ତାରିଖ ତକ୍ ରାଜ୍ୟର ଜିଲ୍ଲା ଆର୍ ବ୍ଲକ ସ୍ତରଥି ଭିନ୍ ଭିନ୍ କାର୍ଯ୍ୟକ୍ରମମାନ କରାଯିବା। ଇ ବାବଦେ ମୁଖ୍ୟ ଶାସନ ସଚିବ ମନୋଜ ଆହୁଜାଙ୍କର ଅଧ୍ୟକ୍ଷତାଥି ଗଲାକାଏଲ୍ ଭୁବନେଶ୍ୱର ଖାରବେଳ ଭବନର ସମ୍ମିଳନୀ କକ୍ଷନ ପ୍ରଶାସନିକ ସ୍ତରଥି 2 ନମ୍ବର ପ୍ରସ୍ତୁତି ବୈଠକ ହେଇଯାଇଛେ। ରାଏଜେ ମଣ୍ଡିମାନକେ ଡାଲୁଆ ଧାନ୍ ଘିନା ମୂଲ ହେଇଯାଇଛେ। ଗଲା ବଛର ତୁଲନାଥି ଇ ବଛର 22% ଅଏତକା ଚାଷୀ ଧାନ୍ ବିକବାର୍ ଲାଗି ପଞ୍ଜୀକରଣ କରିଛନ୍। ପାଖାପାଖି 3 ଲାଖ ଚାଷୀ ଡାଲୁଆ ଧାନ୍ ବିକବାର୍ ଲାଗି ପଞ୍ଜୀକରଣ କରିଥିବାର ବେଲେ ଇ ବଛର 20% ଅଏତକା ଧାନ୍ ଠୋଲ୍ ହେବାର ସମ୍ଭାବନା ଅଛେ। ଅଏତକା ଧାନ୍ ମହଜୁଦ ରଖବାର୍ ଲାଗି ଗୁଦାମ ତୟାର କରାଯିବାର୍‌କେ ଉପମୁଖ୍ୟମନ୍ତ୍ରୀ ଆର୍ କୃଷି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓଙ୍କର ଅଧ୍ୟକ୍ଷତାଥି ହେଇଥିବାର ଅନ୍ତଃମନ୍ତ୍ରୀସ୍ତରୀୟ ବୈଠକଥି ନିଷ୍ପତ୍ତି ନିଆଯାଇଛେ। କୁମ୍ଭୀର ସଂରକ୍ଷଣର 50 ବଛର ପୂର୍ତ୍ତି ଅବସରେ ପ୍ରୋଜେକ୍ଟ କ୍ରୋକୋଡାଇଲ୍ ହପ୍ତା ଆଏଜଠାନୁ ପାଲନ କରାଯିବା। ଇ କାର୍ଯ୍ୟକ୍ରମ ରାଜ୍ୟ ବନ୍ୟଜନ୍ତୁ ମୁଖ୍ୟାଲୟ ଆର୍ ଜଙ୍ଗଲ ପରିବେଶ ଆର୍ ଜଳବାୟୁ ପରିବର୍ତ୍ତନ ବିଭାଗ ତରଫୁ ଆୟୋଜନ କରାଯାଉଛି। ଇ ଅବସରେ ଅନଲାଇନ୍ କୁଇଜ୍, ଫଟୋଗ୍ରାଫି, ବକ୍ତୃତା, ଚିତ୍ରାଙ୍କନ ବାଗିର ପ୍ରତିଯୋଗିତାମାନ ହେବା। ସାଧାରଣ ଲୋକକୁ ଏଥି ଯୋଗ ଦେବାର୍ ଲାଗି ବିଭାଗ ତରଫୁ ନିବେଦନ କରାଯାଇଛି। ରାଜ୍ୟର 18ଟା ଆୟୁଷ୍ମାନ ଆରୋଗ୍ୟ ମନ୍ଦିର ଉପକେନ୍ଦ୍ରକେ ଭାରତ ସରକାରଙ୍କର ସ୍ୱାସ୍ଥ୍ୟ ଆର୍ ପରିବାର କଲ୍ୟାଣ ମନ୍ତ୍ରଣାଳୟ ତରଫୁ ଜାତୀୟ ଗୁଣବତ୍ତା ନିଶ୍ଚିତତା ମାନକ ପ୍ରମାଣପତ୍ର ଏନକ୍ୱାସ୍ ଦିଆଯାଇଛି। ଇସବୁ ଆୟୁଷ୍ମାନ ଆରୋଗ୍ୟ ମନ୍ଦିର ଭିତରେ ବରଗଡ଼ର ରେମଟା, ବାଦିପାଲି ଆର୍ ଗଣବଣିକିଲୋ, ସୁନ୍ଦରଗଡ଼ର ସୁଡ୍ଡା ଆର୍ ରାସ୍ତି ଆର୍ ବଲାଙ୍ଗୀରର ଚଲକି ରହିଛେ। ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଇସବୁ ସ୍ୱାସ୍ଥ୍ୟ କେନ୍ଦ୍ରମାନକୁ ଶୁଭେଚ୍ଛା ଜନେଇଛନ୍। ଭାରତୀୟ ମହାକାଶ ଗବେଷଣା ପ୍ରତିଷ୍ଠାନ ଇସ୍ରୋ ଆଏଜ୍ ତାର୍ 101 ନମ୍ବର ରକେଟ୍ ଲଞ୍ଚ କରିଛେ। ଇସ୍ରୋର PSLV C61 rocket ପୃଥ୍ୱୀ ନିରୀକ୍ଷଣ କରୁଥିବାର ଉପଗ୍ରହ EOS 09କେ ମହାକାଶକେ ନେଇକରି ଯାଇଛେ। ଆନ୍ଧ୍ରପ୍ରଦେଶର ଶ୍ରୀହରିକୋଟାଠାନେ ଥିବାର ସତୀଶ ଧାୱନ ମହାକାଶ କେନ୍ଦ୍ରନୁ ସକାଲର 5:59 ମିନିଟ୍‌ଥି PSLV C61 ରକେଟ୍‌ର ଉତ୍କ୍ଷେପଣ କରାଯାଇଛେ। ସୁବର୍ଣ୍ଣପୁର ଜିଲ୍ଲାର ବିନକା ବ୍ଲକର କଳାଗ୍ରାମ କରତଙ୍ଗ ଗାଁନ ଚାଲିଥିବାର ପାରମ୍ପରିକ କୃଷ୍ଣଲୀଳା ନାଟକ ଗଲାକାଏଲ୍ ଉଦଯାପିତ ହେଇଯାଇଛେ। 18 ଦିନ ଧରିକରି ଚାଲିଥିବାର ଇ କାର୍ଯ୍ୟକ୍ରମର ଶେଷ ଦିନେ ଧନୁଯାତ୍ରା ମହୋତ୍ସବ ଆର୍ କଂସ ମୃତ୍ୟୁ ଅଭିନୀତ ହେଇଥିଲା। ଆଏଜ୍ ଅନ୍ତର୍ଜାତୀୟ ସଂଗ୍ରହାଳୟ ଦିବସ। ସଂଗ୍ରହାଳୟ ହେଉଛେ ସାଂସ୍କୃତିକ ବିନିମୟ, ସଂସ୍କୃତି ସମୃଦ୍ଧି, ଆପୋଷ ବୁଝାମଣାର ବିକାଶ, ଲୋକଙ୍କର ଭିତରେ ସହଯୋଗ ଆର୍ ଶାନ୍ତିର ଗୁଟେ ଗୁରୁତ୍ୱପୂର୍ଣ୍ଣ ମାଧ୍ୟମ। ଇ ବାବଦେ ଲୋକମାନକୁ ସଚେତନ କରବାର୍ ଲାଗି ଇ ଦିବସ ପାଲନ କରାଯାଉଛି। ଇଣ୍ଟରନ୍ୟାସନାଲ କାଉନସିଲ ଅଫ୍ ମ୍ୟୁଜିୟମ 1977 ମସିହାନୁ ଫି ବଛର ମେ 18 ତାରିଖ ଦିନ ଅନ୍ତର୍ଜାତୀୟ ସଂଗ୍ରହାଳୟ ଦିବସ ପାଲନ କରୁଛି। ଇ ବଛରର ବାର୍ତ୍ତା ହେଉଛେ ବଦଲୁଥିବା ସମାଜଥି ସଂଗ୍ରହାଳୟର ଭବିଷ୍ୟତ। ରାଜ୍ୟର ଭିନ୍ ଭିନ୍ ଇଲାକାନ କାଲବୈଶାଖୀର ପ୍ରଭାବ ଲାଗି ରହିଛେ। ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 4 ଦିନ ତକ୍ ତାପମାତ୍ରା ନାଇଁ ବଦଲେ। ଆଏବା 24 ଘଣ୍ଟା ଭିତରେ ସୁନ୍ଦରଗଡ଼, ଝାରସୁଗୁଡ଼ା, ବରଗଡ଼, ବଲାଙ୍ଗୀର ସହିତ ନଅଟା ଜିଲ୍ଲାର ଗୁଟେ ଦୁଇଟା ଜାଗାନ ଜବର ଧୁକାଗଡ୍ଡି ଆର୍ ବର୍ଷା ସହିତ ଚଡ଼କ ମାରିପାରେ ବୋଲି ପାଣିପାଗ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7:02 ମିନିଟ୍‌ଥି। ଜୁହାର।